ହାଇ ଫ୍ରେଣ୍ଡସ୍, ଜୁହାର, ନମସ୍କାର। ମୁଇଁ ପ୍ରକାଶ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ଭିଡିଓକେ। ଫ୍ରେଣ୍ଡସ୍, ଆପଣମାନେ ଦେଖୁଥିବା ଇ ସୁନ୍ଦର ଦୃଶ୍ୟଟା ହେଲା ଲୋଇସିଙ୍ଗାନୁ। ଆପଣମାନେ ଯଦି ଆଗଲପୁରକେ ଆସୁଛନ୍ ତ ଇ ସୁନ୍ଦର ଭିଉଟା ଆପଣମାନେ ଦେଖିପାରବେ। ଲୋଇସିଙ୍ଗାନୁ ଆଗଲପୁର ଯିବାର ରାସ୍ତାର ଭିଉଟା କେଡ଼େ ସୁନ୍ଦର ଯେ ଆପଣମାନେ ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ରାସ୍ତାର ଦୁଇ ପାଖେ ଧାନ ଚାଷ ହେଇଛେ, ଗଛ ଲତା ଲାଗିଛେ, ରାସ୍ତା ପୁରା ନିଟ୍ ଆଣ୍ଡ କ୍ଲିନ୍ ଅଛେ, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍ ଫ୍ରେଣ୍ଡସ୍, ଆପଣମାନେ ବି ଯଦି କେବେ ଇ ରାସ୍ତାରେ ଆସିଛନ୍, ଇ ସୁନ୍ଦର ଦୃଶ୍ୟକେ ଦେଖବାକେ ନାଇଁ ଭୁଲୁନ୍। ମୁଇଁ ଯେବେ ବି ଇ ରାସ୍ତାନେ ଆଇସି, ଇ ଭିଉକେ ଦେଖବାର୍ ଲାଗି ବହୁତ ମଜା ଲାଗ୍ସି ମତେ। ଦେଖୁନ୍ କେତେ ସୁନ୍ଦର ହେଇଛେ, ବହୁତ ଭଲ୍ ଲାଗ୍ସି ଇ ରାସ୍ତାରେ ଡ୍ରାଇଭ୍ କଲା ବେଲକେ। ଇ ଭିଡିଓଟା ଯଦି ଆପଣମାନଙ୍କୁ ପସନ୍ଦ ଆସଲା, ପ୍ଲିଜ୍ ଲାଇକ୍ କରୁନ୍, ଫଲୋ କରୁନ୍ ଆଉ କମେଣ୍ଟ କରୁନ୍। ରହିଲି, ଜୁହାର।